ସମକୁ ମୋର୍ ଜୁହାର୍, ଜୟ ମା ସମଲେଇ। ସ୍ୱାଗତ କରୁଛେଁ ଆମର୍ ସିମ୍ପଲ୍ ହାଉସ୍ ଲାଇଫ୍ ଚ୍ୟାନେଲ୍‌କେ। ଆଉ ଏଟା କିନି 29 ତାରିଖର ଭିଡିଓ, ତ ଭିଡିଓରେ କଣ୍ଟିନ୍ୟୁ ଥାଉନ୍। ତ ଭିଡିଓ ଭଲ୍ ଲାଗଲେ ଲାଇକ୍ ଟେ କରୁନ୍ ଆଉ ଚ୍ୟାନେଲ୍‌ରେ ନୂଆ ଅଛନ୍ ବୋଇଲେ ସବସ୍କ୍ରାଇବ୍ ଟେ ବି କରିନଉନ୍। ଆମେ ଏଇଟା ବାବୁ ସାଙ୍ଗେ ଆସିଥିଲୁ ଏଟା ପାଇକମାଲ ଧାନ୍ ବିହନ୍ ଘିନି। ତ ଏଇଟା ସଡ଼କ ପଡ଼ା ନୁ ଅଛେ ଦୁକାନଟା, ଆଗାଡ଼େ ମଣ୍ଡଳୀଟେ ଅଛେ। ତ ଏଇଟା ଅଟୋ ଲାଗି ଏଇଟା ବାବୁ ଜୁଗିଥିଲା, ଅଟୋ ଗୁଟେକେ କହେଲୁ, ଫୋନ୍ କଲା ବେଲେ ଏଇଟା ବାଟେ ଜୁଗିଥିଲା, ଏଇଟା ଅଟୋ ବି ଆସିଗଲାନ। ତ ଧାନ୍ ହେତ୍କିଟେ ଧାନ୍ କେନ୍ଥି ନେଇ ହେବା ବେଲେ ଅଟୋ ଥି ଏଇଟା ସବୁ ଜୁଗରାଲୁ ଆଉ ସବୁ ଆମର୍ ବରପାଲିକେ ନେଲୁ ଏଇଟା। ଆଉ ଏଇ ଧାନ୍ ଏଇଟା ଆମର୍ ଆଗାଡ଼େ ଆଗାଡ଼େ ଏଇଟା ବସ୍‌ଟେ ବି ଯାଉଛେ। ଆମେ କିନି ଅନୁରସ୍ ଗୁଟେ ମାଗି କରି ଆଇଥିଲୁ, ମୁନିକେଲ୍ ନୁ ନାଇଁ ପାଇଲୁ ବେଲେ ଫିର୍, ଆମେ ତ ଚାଷୀ ଲୋକ୍, ଧାନ୍ ବିହନ୍ ଘେକେ ଘେକେ ସରି ଯାଉଛେ ବେଲେ ମୁନିକେଲ୍ ନୁ ନାଇଁ ମିଲଲା, ଯେନ୍ଟା ମିଲଲା ମୁନିକେଲ୍ ନୁ ନେଲୁ ଆଉ ପାଇକମାଲକେ ପଲେଇ ଆସ୍ଲୁ ଆଉ ପାଇକମାଲ ନୁ ମିଲିଗଲା। ଆଉ ତାର୍ ପରେ ଏଇଟା କିନି ବାଟେ ଆଉ ଏଇଟା ପେଟ୍ରୋଲ ଭରି ସାରଲୁ। ଆଉ ଆମକୁ ଇନୁ କିନି ସିମେଣ୍ଟର ଖମା ଦୁଇଟା ନେବାର୍ ଥିଲା ବେଲେ ଇନୁ ବନା ହେସନ୍ କିନି, ବେଲେ ଏଇଟା ଖମା ଦୁଇଟା ବି ଏଇଟା ବାବୁକେ ଅଟକୁ ବୋଲି, ଆଉ ଏଇଟା ଘିନି ପକାଲୁ ଗୁଟେ ଗୁଟେକେ 150 ଲେଖା। ଆଉ ଅଟୋ ତ ନଉଛୁଁ ବେଲେ ଫିର୍ କେନ୍ଥି ନେବ? ବେଲେ ହେଥିର୍ ଲାଗି ମତେ ଡ୍ରାଗନ୍ ଗଛ୍ ଜଗାବାର୍ ଅଛେ ବେଲେ ମୁଇଁ ଏଇଟା ସିମେଣ୍ଟର ଖମା ଦୁଇଟା ନେଲି, ଗୁଟେ ଗୁଟେକେ 150-150 ପଡ଼ଲା। ବେଲେ ଅଟୋ ଥି ଏଇଟା ଜୁଗରେ ନେଲୁ, ବଢ଼ିଆ ସୁବିଧା ଥି ବି ପଲେଇ ଆସ୍ଲା। ଆଉ ଏଇଟା ଡୁଙ୍ଗରିପାଲି ପେଟ୍ରୋଲ ପମ୍ପ ନୁ ଅଛେ, ଏଇଟା ବନାସନ୍ ଇନୁ। ଆଉ ଇନୁ ଟିକେ ଏଇଟା ପାଏନ୍ ବର୍ଷିଲାନ କିନି ବେଲେ ସବୁଆଡ଼େ ଏଇଟା ଜୁତା ଜୁତି କଲେନ ଲୋକ୍, ଆଉ ସବୁଆଡ଼େ ଶାଗୁଆ, ସବୁ ଶାଗୁଆ କେତେ ବଢ଼ିଆ ଦିଶେ। ଏଇଟା ବନ୍ଧ ଗୁଟେ ବି ଅଛେ, ପାଏନ୍ ବି ଭରଲାନ ବନ୍ଧ ନୁ। ଆଉ ଖରା ମାସେ ତ ସବୁଆଡ଼େ ପୁରା ବଞ୍ଜର ବାଗିର୍ ପାଏନ୍ ମାନେ ବର୍ଷିଛେ କିନି, ବେଲେ ସବୁଆଡ଼େ ଢୁଡା ଢୁଡା ପାଏନ୍ ମାନେ ଭରିଛେ। ଆଉ ଗଲା ବେଲେ ତ ଗୁର୍ଦୁଟେ ପାଏନ୍ ବର୍ଷୁଥିଲା, ଭିଜି ଭିଜି ପଲେଇ ଗଲୁ। ଆଉ ଚାଷୀ ଲୋକ୍ ଆଉ ବିହନ୍ ନାଇଁ ଖଞ୍ଜିଥିବ ବେଲେ, ଆଉ ପଛେ ଅସୁବିଧାରେ ପଡ଼ି ଯାଏସୁଁ, ହେଥିର୍ ଲାଗି ଆଗରୁ ବିହନ୍ ରଖିଥିଲେ ଠିକ୍ ହେସି। ତ ଏଇଟା ଆମେ ଘିନି ଘୁନା କରି ପଲେଇ ଆସ୍ଲୁ। ଆଉ ଏଇଟା ଆମର୍ ମୁନିକେଲର୍ ବ୍ରିଜ୍ ପାଖ୍‌କେ ପଲେଇ ଆସ୍ଲୁନ ଆମେ। ଆଉ ଏଇ ବ୍ରିଜ୍ କିନି ଯେନ୍ ଦିନୁ ବନ୍ଧା ହେଲାନ, ଆଘୁ କେତେ ନି କେତେ ପୁରା ବଢ଼ି ଯାଏ, ତ ଲୋକ୍ ଦେଖି ଆସନ୍, ଏଇ ଖଣୁ ସେ ଖଣକେ ପାଏନ୍ ଆସେ। ଆଉ ଇହାଦେ ଯେନ୍ ଦିନୁ ବ୍ରିଜ୍ ହେଲାନ କିନି କେଭେ ବି ପାଏନ୍ ବଢ଼ି ନାଇଁ ଯିବାର୍। ଆଉ ସୁବିଧା ବି ହେଇଗଲା। ମୁଇଁ ବି ଲହକିଛେଁ, ପୁରା ଛାତେ ପାଏନ୍ ଡେଗି କରି ମୁଇଁ ଆମର୍ ବରପାଲିକେ ଆସିଛେଁ। ପୁରା ଇହାଦେ ସୁର୍ ଲାଗ୍ସି। ଆଉ ପୁରା କେତେ ଡର୍ ଲାଗି ଯେ ଗଲାନ। ଆଡ଼େ ଆମେ ପହଞ୍ଚି ଆସ୍ଲୁ ଆମର୍ ଘର୍‌କେ। ଆଉ ଏଇଟା ଆମର୍ ପର୍ଛି ଏ, ତ ବାବୁ ଡାକି ଆନ୍ଲା, ଏଇଟା ଧାନ୍ ସବୁକେ ଦୁହାରୁଛନ୍ ପର୍ଛିନୁ। ଆମର୍ ତ ଏତ୍କି ଜାଗା ଅଛେନ, ବେଲେ ଇନୁ ହିଁ ସବୁ ରଖ୍ସୁଁ। ସବୁ ଥର ଗଲା ବର୍ଷ ବି ରଖିଥିଲୁ। ଆଉ ଏଇଟା ମୁଇଁ କିନି ଫାର୍ଷ୍ଟ ଟାଇମ୍ ଚାଷ୍ କରୁଛେଁ, ବେଲେ ସବୁ କାକାମାନଙ୍କୁ ପଚରେଇ ପଚରେଇ କରି ଏଇଟା ସବୁ ଲେଖି ଲେଖି କରି ରଖିଥିଲି, ଆଉ ସବୁ ଧାନ୍ ବିହନ୍ ମାନେ ଏଇଟା ଘିନି କରି ଆନ୍ଲି। ଆଉ ମୁନିକେଲ୍ ନୁ ଅଧା ପେମେଣ୍ଟ ଦେଲି, ଆଉ ସାର୍ ମାନେ ଯେତ୍କି ଆନ୍ଲି ସବୁ ଉଧାରେ, ଆଉ ସବୁ ଥର ଦେସନ୍ ନ। ଆଉ ମୁଇଁ ଧାନ୍ ହେଲେ ମୁଇଁ ତାହାକୁ ଫିର୍ ବାକି ଯେନ୍ ଉଧାର୍ ଥିସି ମୁଇଁ ତାହାକୁ ପେମେଣ୍ଟ ଦେସି। ବେଲେ ସବୁ ତ ନଗଦି ଘିନି ନାଇଁ ହୁଏ, ବେଲେ ସବୁ ଇଟା ଆମର୍ ମୁନିକେଲ୍‌ର ଦୁକାନ୍‌ନୁ ମୁଇଁ ଇଟା ଆନିଛେଁ। ଇ ସାର୍ ମାନେ ସବୁ ସାର୍ ଯେତ୍କି ଲାଗ୍‌ବାର୍ କଥା ସବୁ ଇଟା ଲିଷ୍ଟ ବନାଲି ଆଉ ଯାଇଥିଲୁ ଇଟା। ଆଉ ତାକର୍ ଗାଡ଼ି ଥି ଆମର୍ ଘର୍‌କେ ନେଲେ। ଆଉ ଇଟା କିନି ଆମର୍ ମୁନିକେଲର୍ ଖେତ୍ ଏ। ଇଟା ପାଏନ୍ ବର୍ଷିଛେ ବେଲେ ପହେଲା ନଙ୍ଗଲ୍ ଚାପି ଲେଖା ଇଟା ଜୁତେ ବଲୁଛେଁ। ଆଉ ବାବୁ ଆସିଥିଲା ଇଟା ସଖାଲୁ ବେଲେ, ଦୁଲି ଖେତ୍ ମାନେ ସୋର୍ ନାଇଁ ପାଏଲା ବେଲେ ମତେ ଫେର୍ ଫୋନ୍ କଲା ବେଲେ ଇଟା ମୋର୍ ପୁତ୍ରା ସାଙ୍ଗେ ଆସ୍ଲି ସାଙ୍ଗେ ସାଙ୍ଗ୍। ଆଉ ଇଟା ମୋର୍ ମା ଘରର୍ ଖେତ୍ ଏ, ଇଟା ମୋର୍ ମା'ର ଜମି ଏ। ଆଉ ଇଟା କିନି ବହୁତ୍ ମୁଇଁ ଜନମ୍ ନାଇଁ ହେଇଥି ହେତ୍କି ଦିନୁ ଜମି ଘିନିଛନ୍, କାହିଁ ଅଛି କୁଜାପାଲି, କାହିଁ ଅଛି ବରପାଲି। ଆଉ ଇଟା ସବୁ ମୋର୍ ମା'ର ସୁନାର ସବୁ ଘିନ୍ଲା ହେଇଛେ ଇ ଜମିଟା। ତାର୍ ମା ଘରେ ଦେଇଥିଲେ, ତାର୍ ବାପା ଯେତ୍କି ସୁନା ଦେଇଥିଲେ, ଏତ୍କି ବି ସୁନା ନାଇଁ ରଖି, ଆଉ ସବୁ ସୁନାର ଜମି ଏଇଟା ମୋର୍ ମା ଘିନିଛେ, ଘିନି ନେଇଥିଲା। ବେଲେ ମୋର୍ ମା ସବୁ ସୁନା ଦେଲା ମୋର୍ ବାପାକେ, ବେଲେ ମୋର୍ ବାପା ଏଇଟା ସବୁ ଘିନି ନେଇଥିଲେ। ଆଉ ବହୁତ୍ ବଢ଼ିଆ ଜାଗାନୁ ଜମିଟା ଅଛି, ପୁରା ଏକଚପିଆ ଅଛି, କାହାରିର୍ ଖେତ୍‌କେ ବି ଯିବାର୍ ନାଇଁ ପଡ଼େ। କେତନି କେତେ ସୁବିଧା ଅଛି ଜମି, ପୁରା ବହୁତ୍ ବଢ଼ିଆ ଜମି ଟିକେ। ଆଉ ଏଇଟା ମୋର୍ ବାପା ଘିନିଥିଲେ, ହେତ୍କି ଦୁରିଆନୁ ଆସିକରି କେନ୍ତା କେନ୍ତା କରି ସୋର୍ କରିଥିଲେ, କେତେ ବଢ଼ିଆ କାମ୍‌ଟେ କରିଛନ୍। ଆଉ ଜମି ଟିକେ ଥିବାର୍ କଥା, ଆଉ ଜମିବାଡ଼ି ତ ସବୁବେଲେ ଘିନି ନାଇଁ ହୁଏ। ଆଉ ହେତ୍କି ଦିନୁ ଇ ଜମିଟା ଘିନିଥିଲେ ମୋର୍ ବାପା। ଆଉ ଏଇଟା ମୋର୍ ମା ଏତ୍କି ବି ସୁନା ନାଇଁ ରଖି, ସବୁ ସୁନା ଏଇଟା ମୋର୍ ବାପାକେ ଦେଲା ବେଲେ ସବୁ ଜମି ଘିନିଛନ୍। ଆଉ ଏଇଟା ସବୁଆଡ଼େ କିନି ବଲଦ୍ ଗାଏ ମାନେ ଚରୁଛନ୍, ଘାସ୍ ମାନେ ପାଲିଛେ ବେଲେ। ଆଉ ଏଇଟା ମୁଇଁ କିନି ଦେଖେଇ ଦୁଖା ନେଲି ଆଉ ଫେର୍ ଘରକେ ପଲାଲି। ଯେନ୍ ଯେନ୍ ଆଡ଼େ ଅଛେ ଡୁଲି ମାନେ ସବୁ ଦେଖେଇ ନେଲି ବୁଲି ବୁଲି ତାହାକେ। ଆଉ ଏଇଟା ତାପରେ ଯେତେବେଲେ ସରବା ସେତ୍କି ବେଲେ ଦେଖ ଯିବା। ଆଉ ଏଇଟା ଦିନ ଭର୍ ସବୁ ଏଇଟା ଜୁତି ନେବେ, ଯେତେ ବି ଘଣ୍ଟା ଲାଗୁ। ଆଉ ଏଟା ସବୁ ଦେଖେଇ ନେଲି ଆଉ ମୁଇଁ ଗଲି ଘରକେ। ସବୁ ଯେତ୍କି ଦିଶୁଛେ ଏଟା ସବୁ ଜୁତା ଲେଜେ। ଆଉ ପହେଲା ଚାପି ଲେଖା ଜୁତି ନେମୁ, ତାର୍ ପରେ ଫେରି ଚାପି ଲେଖା ଜୁତି କରି ଫେର୍ ଧାନ୍ ବୁନ୍ମୁ ଏଥି। ଆଉ ଏଟା ଆମର୍ ବରପାଲି ପାଖେ ଅଛେ କିନି ମୁନିକେଲ୍, ତ ମୁଇଁ କରସିନ। ଆଉ ଏଟା ମୁଇଁ ଫାର୍ଷ୍ଟ ଟାଇମ୍ ଚାଷ୍ କରୁଛେଁ, ତ ସବୁ ପଚରେଇ ପଚରେଇ କରି ମୁଇଁ କାକାମାନଙ୍କୁ ବୁଝି କରି ସବୁ ଏଟା ବିହନ୍ ସବୁ ଆନ୍ଲି ଆଉ ଏଟା ଜୁତେ ବୋଲଛେଁ। ଆଉ ଆମର୍ ବାବୁ ସବୁଥି ଇଟା କରସି, ତ ଉଠଲା ଆଉ ସାଙ୍ଗେ ସାଙ୍ଗେ ବ୍ରଶ୍ କଲା, ଚାହା ପାନି ଟିକେ ପିଇଲା ଆଉ ସାଙ୍ଗେ ସାଙ୍ଗେ ଫେର୍ ଖେତ୍କେ ଆସ୍ଲା ଇଟା। ସବୁ ଯେତ୍କି ବି ଦିଶୁଛେ ସବୁ ଇଟା ମୋର୍ ମା ଘରର୍ ଜମି ଏ ଇଟା। ଆଉ କିନି ଘାଇ ମାନେ ହେଇଯାଇଥିଲା ବେଲେ ଇଟା ଘାଇ ମାନଙ୍କୁ ପହେଲା ବନ୍ଧେଇ ବଏଲି, ତାର୍ ପରେ ଯାଇକିନା ନଙ୍ଗଲ୍ ଇଟା ଜୁତେଇ ବୋଲୁଛେଁ। ଇଟା ସବୁ ଲେବର୍ ଠିକ୍ କଲି, ଏଟା ସବୁ ଘାଇ ମାନଙ୍କୁ ପହେଲା ବନ୍ଧେଇ ବଏଲି, ଠାନ୍ ଠାନ୍ ଏନ୍ତା ଘାଇ ମାନେ ହେଇଯାଇଥିଲା କିନି। ଆଉ ଇଟା ଘାଇ ମାନେ ନାଇଁ ବନ୍ଧାବ ବେଲେ ସବୁ ପାଏନ୍ ପଲେଇଯିବା। ଆଉ ଇଟା ଅଧା ଅଧା ସବୁଆଡ଼େ ଜୁତିଲିନ। ଆଉ ଏ ସବୁ ଇହାଦେ ଇଟା ଆମର୍ ବାବୁର୍ ଲାଗି ଭାତ୍ ଏନିଛୁଁ। ଆଉ ଇଟା ଖାଉଛେ ବସିକରି। ଭଲ୍ ଲାଗୁଛେ କିନି ବାବୁ ତୁନ୍? ହଁ? ଭୋକ୍ ଲାଗଲା ଇହାଦେ। ଭୋକ୍ ନାଇଁ ଲାଗ୍ବା, ତୁଇ ତ ର ର ର ର ବୋଲଛୁ। ଖେଇ ସାର୍, ଏକେ ସାରି ନେଇଯିମି ଏଟା ସବୁ। ଆଉ ଇଆଡ଼େ ବାବୁ ଖାଉଥିଲା ବେଲକେ ଯା ଦେଖିଆବୁ କେତେ କେତେ ଜୁତା ହେଇଛେ ବେଲା ବେଲେ ମୁଇଁ ଇଆଡ଼େ ଟିକେ କିନିରି ଆସ୍ଲି, ସବୁଆଡ଼େ ଟିକେ ଦେଖିନେଲି। ଆଉ ଖାଇ ସାରଲା ବେଲେ ଖୁରି ଗିନାକେ ନେଲି। ଆଉ ଏଟା ପାଖେ ଅଛେ ନଦୀ ବେଲେ ଏଟା ନଦୀ ଏଟା ମାଝି ନଉଛେ। ଆଉ ଏଟା ବ୍ରିଜ୍ ଏ, ତଲୁ ଏଟା ଦିଶୁଛେ କେତେ ଡେଙ୍ଗା ଅଛେ ବ୍ରିଜ୍‌ଟା। ଆଉ ଆମେ ତ ଚାଷୀ ଲୋକ୍, ଆମର୍ ମୁଖ୍ୟ ଜୀବିକା ହେଲା ଚାଷ୍। ଆଉ ଚାଷ୍ ନାଇଁ କଲେ ଆମେ କାଣା, କେନ୍ଥି ଚଲ୍ମୁ, କେନ୍ଥି ଖାଏମୁ? ତ ଚାଷ୍ କଲେ ତ ଆମର୍ ପରିବାରଟା ଚଲ୍ବା। ଆଉ ଗୁଟେ ଖେଡ଼ି ଚାଷ୍ ହେସି ବେଲେ, ଚାଷ୍ କରସୁଁ ଆଉ ବରଷ୍ ଯାକର୍ ସେଥି ଚଲ୍ସୁଁ। ଆଉ ଅଲଗା ତ କିଛି ଧାରା ନାଇଁନ। ତ ଆମର୍ ମୁଖ୍ୟ ଜୀବିକା ଏ ଚାଷ୍। ତ ଏଟା ଫାର୍ଷ୍ଟ ଟାଇମ୍ ଚାଷ୍ କରୁଛେଁ ମୁଇଁ। ଆଉ ସବୁ ପଚରେଇ ପଚରେଇ କରି କରୁଛେଁ। ଆଉ ଏଟା ଖୁରି ଗିନାକେ ସବୁ ମାଜି ନଉଛେଁ। ଆଉ ଆମର୍ ବାବୁ ଜୁତି ଜୁତା ସାର୍ବା ଆଉ ଯିବା, ଆମେ ଦୁହିଁ ମା ଝି ଘରକେ ଯିମୁ। ତ ଭିଡିଓକେ ଇନୁ ରଖୁଛେଁ। ଆଉ ଭିଡିଓ ଭଲ୍ ଲାଗଲେ ଲାଇକ୍, ସେୟାର୍, ସବସ୍କ୍ରାଇବ୍ କରବାର୍‌ଟା ନାଇଁ ଭୁଲବେ। ଆଉ ମୋର୍ ଚ୍ୟାନେଲ୍‌କେ ସପୋର୍ଟ କରୁନ୍। ଟାଟା।